ତମକୁ ଦିଲ୍ ସେ ଜୁହାର। ଜଗନ୍ନାଥ କୃପାରୁ ଆମେ ମାନେ ଭଲ୍ ଅଛୁଁ, ତୁମେ ମାନେ ବି ଭଲ୍ ଥ। ମନୋଜ ନମିତା ବ୍ଲଗ୍ ଚ୍ୟାନେଲ୍ ଦେଖବ, ଯଦି ନୂଆ ଅଛ ସବସ୍କ୍ରାଇବ୍, ଲାଇକ୍, ସେୟାର କରିଦେବ। ଆଉ ଏଛେନ୍ ମୁଇଁ ଡ୍ୟୁଟି ନୁ ଆଇଲି, ଆଉ ଏମାନେ କାଁ କରୁଛନ୍ ବୋଲି ଭିଡିଓ ଗୁଟେ ବନାସି। ତୁମର୍ ଲାଗି ପହେଲା ଭିଡିଓ ବନାମି, ପଛେ ଗାଧି ଯିମି ଆଉ ଖାଏମି। କେତେ ମେହନତ କରୁଛୁଁ ଆମେ, ଆମକୁ ସପୋର୍ଟ କର ପ୍ଲିଜ୍, ସପୋର୍ଟ। ତମକୁ ଦିଲ୍ ସେ ଜୁହାର। ଚାଲ ଏଛେନର୍ ଭିଡିଓ ଆରମ୍ଭ କର୍ମା। କାଁ କରୁଛନ୍ ପ୍ରୀତି ଆଉ ପ୍ରୀତିର୍ ମା, ଚାଲ ଦେଖମା, ଚାଲ। ହାଏ କରିବେ। ହାଏ। ଆମର୍ ଭିଡିଓକେ ସପୋର୍ଟ କରବ, ତମକୁ ଦିଲ୍ ସେ ଜୁହାର। ଏଛେନ୍ ମୁଇଁ ଡ୍ୟୁଟି ନୁ ଆଇଛେଁ, ଦେଖ, 2 ବଜବାକେ 5 ମିନିଟ୍ ଅଛେ। ଆଉ ଭିଡିଓ ଟିକେ ବନେଇ ଦେସି କହେଲି, ଏମାନେ ଅମୃତଭଣ୍ଡା ଖାଇବାର୍ କେ ଏଟା କାଟୁଛନ୍। ଟେଷ୍ଟ କର୍ମା, ଇ ବହୁତ ଭଲ୍ ଲାଗ୍ସି ନା ପାଚିଲାଟା? କମେଣ୍ଟ କରବ, ତମକୁ ଭଲ୍ ଲାଗ୍ସି କି ନି? ଅମୃତଭଣ୍ଡା କହେସନ୍। ବହୁତ ଭଲ୍ ହେ ଅମୃତଭଣ୍ଡା ଖାଏ। କାଁ ଉଷୋସି କି ଜାନେ, ତୁମେ ଜାନିଛ ହେଲେ କମେଣ୍ଟ କରବ। ଉଷୋ ହେସି? ହଁ। ଉଷୋ ହେସି। କାଁ କି ଉଷୋ ହେସି ଫିର୍ ନାଇଁ ଜାନି, ଲେକିନ୍ ଉଷୋ କରସନ୍ ବୋଲେ ଜାନିଛୁଁ, ହେ କି ନି? ହଁ। ତମେ ଜାନିଛ କାଁ, କମେଣ୍ଟ କରବ। ବହୁତ ଭଲ୍ ଲାଗ୍ସି ପାଚିଲାଟା ଖାଇବାର୍ କେ, ଆଉ ଏଟା ଖାଇବାର୍ କଥା। ଅମୃତଭଣ୍ଡା ବହୁତ ଭଲ୍ ହେ, ଭିଟାମିନ୍ ଜିନିଷ୍ ହେ। ଟିକେ ଧୁଇ ଦି, ଆଉ ଦେଖ, ଆଉ ଟିକେ ଖାଏମା ଖୋଡ଼େ, କେନ୍ତା ଲାଗ୍ବା, ଆଜ୍ ମଜା ଆସିଯିବା। ପ୍ରୀତି, କାହାର ଫେଭରେଟ୍ ହେ ଦୁହି ଭିତରୁ? ମୋରେ। ଅମୃତଭଣ୍ଡା ବହୁତ ଭଲ୍ ଲାଗ୍ସି ନା ତମକୁ? ମତେ କାଏଁ ଯେ ଭଲ୍ ନାଇଁ ଲାଗେ, ମିଠା ଲାଗି ଯାଏସି ଯୋ, ମିଠା ମତେ ଟିକେ ଖାଇବାର୍ କେ ଏତେ ଭଲ୍ ନାଇଁ ଲାଗେ ନା। ଏଟା ପପିତା କହେସନ୍, କାଣା କହେସନ୍, କମେଣ୍ଟ କରବ। ଆଉ ଆଜି ଟିକେ ଭଲ୍ ଲାଗୁଛେ। ଦେଖ। କେନ୍ତା ଲାଗୁଛେ ଟିକେ କହ, ପ୍ରୀତି। ଆସ ଖାଏମା କହ। ଆସ ଖାଏମା। ଲାଇକ୍, ସବସ୍କ୍ରାଇବ୍, ସେୟାର କରବ। ପ୍ରୀତିର ଦାନ୍ତ ଦେଖୁନ୍ ଟିକେ, ଦାନ୍ତ। ପ୍ରୀତିର ଦାନ୍ତ ଯୁଡୁ। ଦାନ୍ତ ଦେଖୁନ୍, ଦାନ୍ତ। ଦାନ୍ତ ଦେଖି। ଗୁଟେ ହେଲାନ ନା? ଏଟା ମୁଇଁ ଖାଏମି। ୱାଓ। Test, test. ୱାଓ, ବହୁତ ଭଲ୍ ଲାଗୁଛେ, ବହୁତ ଭଲ୍। ବାह, ବହୁତ ଟେଷ୍ଟ ଲାଗୁଛେ। ମୁଇଁ ଆଉ ନାଇଁ ଖାଏଁ। ପାଚଲାଟା ଭଲ୍ ଲାଗେ। ମତେ ପାଚଲାଟା ଟିକେ ଟିକେ ଲାଗେ। ଟିକେ ଟିକେ ଲାଗ୍ସି। କଞ୍ଚାଟା ଜହ ଭଲ୍ ଲାଗ୍ସି। ଆଉ କଞ୍ଚାଟା ରାନ୍ଧି କରେ କେତେ ଭଲ୍ ଲାଗ୍ସି ନା। ପୁରା ନାଇଁ। ପୁରା ନାଇଁ ଲାଗେ। ତନ୍ବି ଖାଲି ଶୁଇଥିସି ମୁଇଁ ଯେତେବେଲେ ଆଏସି। ଉଠିଯିବା ନା? ପେଟ୍ ଭରି ଗଲା, ମୁଇଁ ଫାଲେ ଖାଇଦେଲି ନ। ୱାହ, ବହୁତ ଭଲ୍ ଲାଗଲା ଖାଇବାର୍ କେ। ସାଙ୍ଗେ ଖାଏସ କେଁ? ତନ୍ବି ବେଟା ଶୁଇ ଦେ କଲେ କଲେ। ବହୁତ ଭଲ୍ ଲାଗୁଛେ। କାଣା ହଉଛେ ରେ? ଏ ଗଛ୍ ପଚା ହେ ନା, ଗଛ୍ ପଚା ଭଲ୍ ଲାଗୁଛେ। ଗଛେ ପାଚଲାଟା ବହୁତ ଟେଷ୍ଟ। ଏ କାଣା ଷ୍ଟାଇଲ୍ କରୁଛେ ରେ? ହସା ଦେଖ। ହସୁଛେ ତନ୍ବି, ଏଛେନ୍ ଉଠୁଛେ ଦେଖ। ହାଏ କହିଦେ ବେଟା। ତଲେ ଶୁଇଛୁ? ଓ, ଏ ଖୁସ୍ ଦେଖ, ତନ୍ବି ବହୁତ ଖୁସ୍। ବହୁତ ଖୁସ୍ ହେ କି ନି? ଆଉ ଦେଖ, ଖାଇଦିଅ। କିଏ ଉଠାଲା ବେଟା ତୁତେ? କିଏ ପିଟସି ବେଟା? ମା। କିଏ ପିଟସି? ବାପା। ଦେଖୁଛ ସାଙ୍ଗମାନେ, ମୁଇଁ ଏଛେନ୍ ଆଇଛେଁ, ନୁହେଁ ପାଲଟେ, ତଥାପି ମୁଇଁ ପିଟୁଛେଁ। ବୁତା ଯାଏସି, ମୁଇଁ ଘରକେ ଆସିକରି ପିଟସି ତାକେ। ହେଲେ କମ୍ କଥା? ତୁମେ ମାନେ କମେଣ୍ଟରେ ଟିକେ କହ। ମୁଇଁ ବୁତା ଯାଏସି ବେଲେ ବି ତାକେ ଆସିକରି ଘରେ ପିଟସି, ଆଉ ଫେର୍ ବୁତା ପଲାସି। ଆଉ ଇମାନେ ଘରେ ଥିସନ୍ ଯେ ନାଇଁ ପିଟ। କେନ୍ତା ଦେଖୁଛେ ଦେଖ। ତନ୍ବି ଖାସୁଛେ ନା? ତନ୍ବି ଧରଲା ନ, ଆଦେ ଖଣେ ମୁଇଁ ରଖିଥିଲି ଯେ। ପ୍ରୀତି ଦୁଇ ହତିଆ ଖାଉଛେ, ଦେଖ। ହେ, ଖାଉଛୁ କି ମଜା ଏ ଏଟା। ଜନା ନାଇଁ ପଡ଼, ହଁ ରେ, ଖାଉଛେ, ଖାଉଛେ। ଦିଶବାର୍ ନାଇଁ। ଓ ବାପା। ମୁଇଁ ତୋତେ ପିଟସି ନା ବାପା? ହଁ, ଦେଖୁଛ ଗାଇସ୍, ପିଟସି ତାକେ। ଆଇ ମାନେ ନାଇଁ ପିଟ। ଆମେ ନାଇଁ ପିଟୁ ନା। ଆଉ ଆଜିର୍ ବ୍ଲଗ୍ ଏତେରେ ଶେଷ କର୍ମା। ଆଉ ତମକୁ ଭଲ୍ ଲାଗଲେ ଛୁଟିଆ କମେଣ୍ଟ କରବ, ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରିଦେବ। ଆଉ ଆମର୍ ଭିଡିଓକେ ସପୋର୍ଟ କରବ। ସପୋର୍ଟ କରବ। ଆଉ କାଣା ଯେ ପ୍ରୀତିର ବାପା ମୋଟା ନାଇଁ ହେବାର୍ କହ? କାଏଁ ଯେ ମୋଟା ନାଇଁ ହେବା? ପପିତା ନାଇଁ କହ, ଅମୃତଭଣ୍ଡା। ତୁଇ ମୋଟା ହେଇଛୁ? ହଁ, ତୋର୍ ବି ମୋଟା। ଇ ଫେର୍ ମୋଟା ହେବା। ମୁଇଁ ଗାଇସ୍, କାଏଁ ଯେ ମୋଟା ନାଇଁ ହୁଏ କହୁଛେ କହେମି। ମୁଇଁ ମୋଟା ହେଲେ କୁଦି ନାଇଁ ପାରେ କହେସି। ଠିକ୍ କହୁଛେ କି ନି, କମେଣ୍ଟରେ କହେବ। ମୋଟା ହେଲେ କୁଦି ନାଇଁ ପାର, କେନ୍କେ ଯିବାର ଅଛେ, କେନ କାଏଁ ହେଲା, କୁଦତେଲ୍ ଯିବ କହେଲେ, ଦେଖ, ବଏଲର୍ କୁକୁରା ତ କୁଦି ନାଇଁ ପାରେ, ଦେଶୀ କୁକୁରା କେନ୍ତା କୁଦସି? ହେଟା ଭାବୁଛେଁ ଆଉ। ତାର୍ ହିସାବେ ମୁଇଁ ଖାଉଛେଁ, ତନ୍ଭି ମତେ ଏଣ୍ଟରେଇ କରି ଦେଖୁଛେ।